ଆର୍ ଧୀରେ ଧୀରେ ମୋରେ ସପନେ ଆସି ପାଗଲ ବନାଲୁ। ଆରେ କେଭେ ଧୋକା ନାଇଁ ଦିଏ କହେଲୁ। ଆହା। ଆରେ କେଭେ ହାତ୍ ନାଇଁ ଛାଡ଼େ କହେଲୁ। ହାତ୍ ଛାଡ଼ି ତୁଇ ଦେଲୁ। ଆରେ ସବୁବେଲେ ହେନ୍ତା କନ୍ଦାଲୁ ଭେନେଇ ଗୋ। ଆହା। ଆର୍ ଜୀବନକେ ମୋର୍ ବରବାଦ କରିଦେଲୁ। ପହଲା ପହଲେ ଇସ୍ତେମାଲ କର, ତାର ପଛେ ଆଲେ ନବରତ୍ନ ବୋଲତେ। ଧୋକା ଦବାର କିଏ ଶିଖାଲା ରେ ମା? ମୋର୍ ଭେନେଇ ଶିଖାଲେ ଗୋ। ନାଇଁ, ନାଇଁ। ହେଟା ତୁଇ ନାଇଁ କହ। ଯେ ଶୁଣ ତ, ମୁଇଁ ତ ବୁଢ଼ା ଘରଟା ଠିକ୍ କରିଦେଲି। ଆର୍ ସେମାନେ ମା ନାନୀ ସାଙ୍ଗେ ସୁଖେ ରହବେ ତ। କଥା। ଟିକେ ରହ। ହେଟା ପଛେ ରେ। ଆଜ୍ଞା ଦେଖ। ବୁଢ଼ା ବର ବୁଢ଼ୀ ମରେ ତ କି? ଆର୍ ଭଙ୍ଗଲା ବର ୟେସ୍ କର। ଆରେ ଏଣ୍ଟ୍ରି ଦେମୁ। ଜୋସ୍‌ରେ ଅଛେ। ଯେତେବେଲେ ଏଟାକେ ପିଲାକେ ଭଲ ପାଉଥିଲା, ଇଏ ନାଇଁ ଖାଇ ପିଇକରି ଶୁଖି ଯାଇଥିଲା, ନାଇଁ କି? ହେ ହିଁ ବରବାଦ କଲା। ଇଛା ଫେର୍ କାଁ କଲା? ଇତାର ଭାଇ ଛୁଟା ଦେନ ସେ। ହେତାକେ ଭଲ ପାଇଲା, ଫେର୍ ତାର ଧନ ସମ୍ପତ୍ତି। ଆଜି ସେ ତାଙ୍କର କେନେ ଶୁଇତେ ଯେ ଶୁଇ ନାଇଁ ମିଲବା। ଖାଲି ନରକ ଦେଖଉଛୁ। ଆଚ୍ଛା। ସବୁବେଲେ ହେନ୍ତା କନ୍ଦାଲୁ ଗୋ, ଜୀବନକେ ମୋର୍ ବରବାଦ କରିଦେଲୁ। ଯେ ନା ଗୋ ମାମୁଁ, ଆମେ ଯାଉଛୁ ନା ଗୋ।